ଡାଙ୍ଗ, ଏଟା କାଣା କରୁଛ ତମେ? ନମସ୍କାର, ଜୟ ଶ୍ରୀରାମ। ଏଟା ମୁଁ ରଞ୍ଜନ କୁମାର ଡାଙ୍ଗ, ପାୱାର ହାଉସ୍‌ରୁ ଡ୍ୟୁଟି ସମୟରେ ବସିକି ରହୁଥିଲି। ସେଥିଲାଗି ଇ ପନିପରିବା ଯେନ୍ ଭଳିଆ ରେଟ୍ ହେଲାନ, ସେଥିଲାଗି କିଛି କିଛି ପନିପରିବା ଯଦି ଆମେ ଉତ୍ପାଦନ କରିପାରମା, ରେଟ୍‌ଟା ଟିକେ କମବା ବୋଲି ଭାବିକିରି ଏଇଟା ଚାଷ ମୁଇଁ କରିଛେଁ। ଦେଖ, କୁବି ଚାଷ ହେଇଛେ, ଫୁଲ କୁବି ଚାଷ। ଏଇଟା ହଉଛେ ଫୁଲ କୁବି। ବିନା ସାରରେ ଫୁଲକୋବି ଏନ୍ତା ହେଇଛେ। ଆର୍ ଇଥିରେ ସାର ଦେମା କି ନାଇଁ, ଆପଣମାନେ ମତାମତ ଦେବେ। ଆର୍ ଏଟା କୋଶିଲା ଶାଗ, କୋଶିଲା ଶାଗ ଏଇଟା, କୋଶିଲା ଶାଗ ଏଇଟା 7 ଦିନର ଦିନ ଏଡ଼ିଗାକ ହେଇଛେ। ଇନେ ସବୁ ବିନା ସାରରେ ଆମେ ଚାଷ କରୁଛୁ। ଆର୍ ଆମର୍ ଧନିଆ ପତ୍ର ବି ପଡ଼ିଛେ ଚାରା। ଆସୁନ୍ ଆଜ୍ଞା, ମୁଇଁ କୁବି ଚାରା ପକେଇଛେଁ, ଟମାଟୋ ଚାରା ପକେଇଛେଁ, ଧନିଆ ପତ୍ର ବି ଚାଷ ହେଇଛେ। ଦେଖୁନ୍, ଇଏ ହଉଛେ ଟମାଟୋ ଚାରା, ଇଏ ହଉଛେ ଧନିଆ ପତ୍ର। ଆମେ ଖାଇବା ଷ୍ଟାର୍ଟ କରିଦେଲୁନ। ଆର୍ ଏପଟେ ଶାଗ ବି ଚାରା ପଡ଼ିଛେ, ଶାଗ ବି ଲଗା ହେଇଛେ। 2 ଦିନ ହଉଛେ ଶାଗ କରା ହେଇଛେ, ବାହାରବା। ବାକି ଚାରା ବି ପଡ଼ିଛେ, ଆର ଭିଡ଼ିଓରେ ମୁଇଁ ଆପଣମାନଙ୍କୁ ଦେଖେଇବି। ରହୁଛି, ଜୟ ଶ୍ରୀରାମ।